Hi friends, welcome back to my another vlog. ତ ଫ୍ରେଣ୍ଡସ୍, ଦେଖୁନ୍, ଇନେ ମୁଇଁ ଗୁଟେ ମାଖନ୍‌କେ ଛାଞ୍ଚୁଛେଁ। ତ ମାଖନ୍‌କେ ନେଇକରି ଆଜି କିଛି ରେସିପି ଯେନ୍ତା ହେଲେ ବି ବନାବି। ତ ଭିଡ଼ିଓ ସାଙ୍ଗେ ଯୁଡ଼ି ରହୁନ୍, ଆପଣମାନେ ସ୍କିପ୍ ନାଇଁ କରୁନ୍। ତ ଦେଖୁନ୍, ଇନେ ମାଖନ୍‌କେ ଛାଞ୍ଚି କରି ତାପରେ ଇଟା ଭିତରକେ ପକେଇଦେବେ। ତାପରେ ଇଟା ପିସ୍ ପିସ୍ କରି କାଟିଦେବେ। ତ ଆଜି ବନାମା ଆମେ ମାଖନ୍‌ର ପିଠା। ତ ଚାଲୁନ୍, ଦେଖୁନ୍, ଏନ୍ତା ଏନ୍ତା ଛୋଟ ଛୋଟ କରି କାଟିଦେବେ। ତ ଆପଣମାନେ ରାତିନୁ ଚାଉଲ୍ ବତରେଇ କରି ରଖିଥିବେ, ଯେନ୍ ଚାଉଲ୍‌କେ କି ଇ ମାଖନ୍ ଥି ମିଶେଇ କରି ଗ୍ରାଇଣ୍ଡିଙ୍ଗ କରବେ। ତ ଦେଖୁନ୍, ମୁଇଁ ବତରେଇ ଦେଇଥିଲି ଚାଉଲ୍, ଏଇଟା ମାଖନ୍। ଦେଖ। ଆମ ନିନିକେ ବି ଟିକେ ଦେଖିଦଉନ୍ କେନ୍ତା କରୁଛନ୍ ଯେ। ଦେଖ ଇଆଡ଼େ। କୁରୁ କୁରୁ। କୁରୁ କୁରୁ। କୁରୁ କୁରୁ। କୁରୁ କୁରୁ। ନିଅ। ନିଅ। ଧର। ତ ଚାଲୁନ୍ ଆମ ରେସିପି ଆଡ଼କେ, ଆମେ ଆମ ରେସିପି ଷ୍ଟାର୍ଟ କରିଦେମା। ତ ଦେଖୁନ୍, ଇନେ ମୁଇଁ ରଖିଦେଲି ଗ୍ରାଇଣ୍ଡର ଥି ଆଉ ଇଟା ଗ୍ରାଇଣ୍ଡିଙ୍ଗ କରିଦେଇ ସାରିଦେଲି। ତ ଇନେ କିଛି ଲୁନ୍ ପକେଇ ଦେଇଛେଁ, ତାପରେ ଚିନି ଯେତ୍କି ପରିମାଣ ଅନୁସାରେ ଆପଣ ଲଗାବେ, ଆଉ ଇନେ ନଡ଼ିଆ ବି ଆପଣମାନେ ପକେଇଦେବେ। ତାପରେ କିଛି ଦେଖୁନ୍, ଇଟା ପାନମୁହୁରି ମୁଇଁ ପକେଇ ଦେଇଥିଲି ତାର୍ ଫ୍ଲେଭର ଆସବାର୍ ଲାଗି। ତ ରେଡ଼ି ହେଇଗଲା ଆମର ଇଟା ପେଷ୍ଟ। ତାପରେ କଢ଼େଇ ବସେଇଦେବେ, କଢ଼େଇନେ କିଛି ରିଫାଇନ୍ ଅଏଲ୍ ଲଗେଇଦେବେ। ତାପରେ ଆପଣମାନେ ଯେନ୍ ଇଟା ରଖିଥିବେ, ତାପରେ ଆପଣ ଏଥି ଢାଲିଦେବେ। ତାପରେ ଢାଲି ଦେଇ ସାରଲା ପରେ ଇନେ ଢାପନିଟେ ଏନ୍ତା ଢାପିଦେବେ। ପିଠାକେ ସିଝବାର୍ ଲାଗି କିଛି ଟାଇମ୍ ଆମେ ଦେମା ତାକେ। ତ ଫ୍ରେଣ୍ଡସ୍, ଇଟା ଜଙ୍ଗଲ ବାଗିର୍ ହେଇଥିଲା ନା, ତ ଇଟା ଅଧା ଦାଦି ସଫା କରିଦେଇଛନ୍, ଆଉ ଅଧା ଇଟା ଚାଚିମା ସଫା କରୁଛନ୍। ସଫା ନାଇଁ କରବାର୍, ଇଥି ବନାମା, ଇଥି ପକୋଡ଼ା ବନାମା। ଇଟାକେ କହେସନ୍ ପୋଇ ଶାଗ୍। ଇଥି ପକୋଡ଼ା ବନାମା। ଇ ପତ୍ରକେ କାଟି କରି ଇଥି ପକେଇ କରି କର୍ନଫ୍ଲୋର୍, RR powder, ନୁନ୍, ମିର୍ଚା, ଅଦା ଲହେସୁନ୍ ପେଷ୍ଟ ଆଉ ବେସନ ଟିକେ ପକେଇକରି ତାକେ ପକୋଡ଼ି ଛାନମା। ତ ଦେଖୁନ୍, କେତେ ଆମେ ଆନିଛୁଁ, କେତେ ପତ୍ର ତୁଲିଛୁଁ ଯେ, ଆଉ କିଛି ପତ୍ର ତୁଲମୁ, ତାପରେ ଯିମୁ ବିକାଲକେ। ତ ଦେଖବେ ଆମେ କେନ୍ତା ପକୋଡ଼ା ବନାମୁ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆଉ କମେଣ୍ଟ କରିକି କହିଦେବେ। ଏତ୍କି ହେଇଯିବା ନା? ଏତ୍କି ହେଇଯିବା ନା? ହଁ, ଯୋ, ଏତ୍କି ହେଇଯିବା। ତ ଚାଲୁ ଏଖେନ୍ ଆମେ ଯିମା। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା ଦେଖୁନ୍ ଆମର୍ ପିଠା। ତ ଇଟାକେ ଆମେ ପଲଟେଇ ଦେମା। ତ ଦେଖୁନ୍, ଚାଲୁନ୍, ଇଟାକେ ମୁଇଁ ପଲଟେଇ ଦଉଛେଁ, ଇଟା କୁଲାନେ ଏଖେନ୍ ରଖିଦେବି। ତ ଦେଖୁନ୍, ଇନେ କପଡ଼ା ନେଇକରି ମୁଇଁ ତାକେ ଉଲଟେଇ ଦେଲି ଓ ଟିକେ ଲେପିଗଲା। ତ ଯେହେତୁ ଏଖେନ୍ ଇଟା ସଫ୍ଟ ଥିସି ଫ୍ରେଣ୍ଡ, କିଛି ଟାଇମ୍ ରଖିଦେଲେ ହାର୍ଡ ହେଇଯିସି। ତ ଦେଖୁନ୍, ଟିକେ ଟିକେ ଲାଗି ଯାଇଛେ ତଲଟା ହେଲେ ବି। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ପିଠାଟା ବହୁତ ଟେଷ୍ଟି ଥିଲା ଫ୍ରେଣ୍ଡସ୍। ଟିକେ ତ ପୋଡ଼ି ଯାଇଛେ, ବାକି ହେଲେ ବି ବହୁତ ଟେଷ୍ଟି ଲାଗୁଥିଲା ଆଉ ଫ୍ଲେଭର ଆସୁଥିଲା ପାନମହୁରିର ବି। ତ ଆପଣମାନେ ବି ଟ୍ରାଏ କରି ଦେଖିବେ କେନ୍ତା ଲାଗ୍ସି ପିଠା ଯେ, ଆଉ ବନେଇ କରି ଖାଇ ଦେଖିବେ, କମେଣ୍ଟନେ ମତେ ଜଣାବେ କି କେନ୍ତା ଟେଷ୍ଟ ଲାଗଲା। ତ ଆଉ ଗୁଟେ ଇଟା ଜିନିଷ୍ ଦେଖୁନ୍, କୁଇଲେର୍ ଫୁଲ୍। ତ କୁଇଲେର୍ ଫୁଲ୍‌କେ ଆପଣମାନେ ହୁଏତ ସାୟଦ୍ ନି ରାନ୍ଧୁଥିବେ। ତ ଦେଖୁନ୍, ମୁଇଁ ଆଜକା ଇଟା ରେସିପି କରି କରି ଆପଣମାନଙ୍କୁ ଦେଖାବି। ଚାଲୁନ୍, ଇତାକେ ବାଛି ବୁଛା କରି ରଖିଦେଲା। ଏଖେନକା ଇତାକେ ପ୍ରେସର କୁକର ଥି ଦୁଇଟା ସିଟି ମରେଇଦେମା। ତ ଏଖେନ୍ ମରେଇଦେଲି ସିଟି ମୁଇଁ, ଦୁଇଟା ସିଟି ମାରି ସାରଲା ନ। ତ ଇଟା ସେନୁ କାଢ଼ି ଦେଇକରି ଇଟା ଦେଖୁନ୍ ସିଝି ଯାଇଛେ। ଆଉ ଇଟାକେ ପାନି ଥି ଟିକେ ଧୁଇଦେମା। ତାପରେ କଢ଼େଇ ବସେଇକରି ଇନେ ଦେଇଦେମା ସୁର୍ଷୋ ଆଉ କଞ୍ଚା ମିର୍ଚା ଦେଇଦେମା। ତାରପରେ ଇନେ କିଛି ଲେସୁନ୍ ପକେଇଦେମା। ତ ଆଉ ଟିକେ ଇଟା ଛାଡ଼ିଦେମା କିଛି ବ୍ରାଉନ୍ କଲର୍ ହେଇଯିବାର୍ ଲାଗି। ତ ସେନୁ ପିଆଜ ପକେଇଦେମା କିଛି। ଆଉ ଜିରା ଧନିଆ ମସଲା ଟିକେ ବି ଆପଣମାନେ ପକେଇଦେବେ। ତାରପରେ ଇନେ ଟମାଟର ପକେଇଦେବେ, ମସଲାଟା ଭାଜି ହେଇ ସାରଲା ପରେ। ତ ଦେଖୁନ୍, ଇନେ ମୁଇଁ ଟମାଟରକେ ପକେଇ ଦେଇଛେଁ। ଆଉ ଟମାଟର ଫ୍ରାଏ ହେଇଯିବାର୍ ଲାଗି କିଛି ଟାଇମ୍ ଦେମା। ତାରପରେ ଇନେ ଦେଖୁନ୍, ହଲ୍ଦି ପକେଇଦେବେ ଟିକେ, ଆଉ ଘାଣ୍ଟି ଦେବେ। ସେନୁ ପରିମାଣ ଅନୁସାରେ ବି ଆପଣମାନେ ଲୁନ୍ ପକେଇଦେବେ। ଆଉ ଲୁନ୍ ପକେଇ ଦେଇ ସାରିଲା ପରେ ଦେଖୁନ୍, ଯେନ୍ ମୁଇଁ ଇଟା ରଖିଥିଲି, ତ ଇଟାକେ ଏଖେନ୍ ଇନେ ଦେଇଦେବି ଭଲସେ ଧୁଇ କରି ପାନି ଥି ଟିକେ। ତାପରେ ଇଟା ଇନେ ଛାନି କରି ଇଥି ଦେଇ ଦଉଛେ ମୁଇଁ। ତ ଫ୍ରେଣ୍ଡସ୍, ଇ ରେସିପିକେ ଆପଣମାନେ ଯଦି ଚାହୁଁଛନ୍ ବନାବାର୍ ଲାଗି, ତ ବନେଇ କରି ନିହାତି ଭାବେ ଖାଇ ଦେଖିବେ। ତ ହେନ୍ତା ତ ଏବେ କୁଇଲେର୍ ଫୁଲ୍ ପ୍ରାୟ ମିଲି ଯାଉଛେ ବହୁତ। ତ ବନେଇ କରି ଫାର୍ଷ୍ଟ ଟାଇମ୍ ତ ଇଟା ମୁଇଁ ବନେଇଥିଲି, ବହୁତ ଟେଷ୍ଟି ଥିଲା, ଭଲ୍ ଲାଗଲା ଫ୍ରେଣ୍ଡ। ଆଉ ଇନେ ବନେଇ ଦେଇଥିଲି ମୁଇଁ କଦେଲ ଭଜା। ତ କଦେଲ ଭଜା ବି ହେଇଗଲାନ ଫ୍ରେଣ୍ଡସ୍। ଆଉ ଦେଖୁନ୍, ଇନେ ମୁଇଁ ବନେଇଛେଁ ଚିଲି କୋବି। ତ ଚିଲି କୋବି ନୁହେଁ ବନାଏ, ଇଟା ଛାନୁଛେଁ, ଖାଇବାର୍ ଆଗରୁ ହିଁ ଜଷ୍ଟ ବନାବି। ତ ଇଟା ସବୁ ସାମାନ ଇନେ ରେଡି କରି କରି ରଖିଦେଇଛେଁ। ତ ଦେଖୁନ୍, ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଗୋଟେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ନେକ୍ସଟ ଭ୍ଲଗ୍ ନେ ଦେଖା ହେମା। Bye bye.